ହାଫ ହାଫ ରେ ବହୁତ ଲୋକ ଡିମାଣ୍ଡ ଥିଲା, ଏଇଟା ହାଫ ହାଫ ରେ ଆସିଗଲା। ହୀରାକୁଦ ଡ୍ୟାମ ଉପରେ କଲେକ୍ସନ ଟା ଆସିଯାଇଛି। ଚାନ୍ଦି ମୀନା, ନେହେରୁ ମୀନା ଦୁଇଟା ଅଛି। ସବୁଟା ଅଛି। ଶିପିଂ ନାଇଁ ଲାଗେ। All India free. All India free. କେତେ ବଢିଆ କାମ ହେଇଛି। ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଏନିମଲ ପ୍ୟାଟର୍ନ ର ଆଞ୍ଚଲ ଦେଇ ଦଉଛି। କଲର ଗ୍ୟାରେଣ୍ଟି ହେ। ବ୍ଲାଉଜ କାଟୁଥିବେ, କଲର ଯିବା, ଶାଢ଼ୀ ରିଟର୍ନ ଦେବେ। ଅଲ୍ ଟାଇମ୍ ଜହ ଅର୍ଡର ଆଏବାର ଶାଢ଼ୀ ମାନେ। ପୁରା ପାଟ ଭଳିଆ ସାଇନିଂ ଆଉଛି। ବହୁତ କମ ପ୍ରାଇସ ରେ ୟୁନିକ ଡିଜାଇନ ର କଲେକ୍ସନ ମାନେ ମିଲି ଯାଉଛି। ଏଟା ପୁରା ତ ହାଇ ପ୍ରାଇସ ର ଶାଢ଼ୀ ମିତା ଲାଗୁଛି ଦେଖୁନ୍। କୋଣାର୍କ ପ୍ୟାଟର୍ନ ରେ ୟୁନିକ କଲେକ୍ସନ ଟେ ପୁରା। ବ୍ଲାଉଜ ପିସ୍ କାମ ରହବା। କଟନ ପାଟ ମିତା ସାଇନିଂ ଆଉଛି ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଛୁ ସୁମିତ ଭାଇଙ୍କର ଘରକେ। ଆଜ୍ଞା ନମସ୍କାର। ସୁମିତ ତ ନାଇଁ ନ ଘରେ, ସୁମିତ ବଦଲାରେ ମୁଇଁ ଭିଡିଓ ବନଉଛେ ଆଜି। ସୁମେଶ ତାର ବଡ ଭାଇ ହେ। ଆମର ଆଡ୍ରେସ ଟା ହଉଛେ ବଡ ବଜାର କୁଷ୍ଟାପଡା, ସମ୍ବଲପୁର ସମଲେଇ ମନ୍ଦିର, ବଡ ବଜାର କୁଷ୍ଟାପଡା। ହଁ। ଆଇବେ, କଲ୍ କରବେ, କଣ୍ଟାକ୍ଟ ନମ୍ବର ଦିଆ ହେବା, 8280302046। ସେ ନମ୍ବର ରେ କଲ୍ କରବେ। ଆଜି ଦେଖାମା ସବୁ ଟାଇପ ର ଶାଢ଼ୀ ଖାଇକେ। ହଁ, ସବୁ ଟିକେ ଟିକେ କଲେକ୍ସନ ଦେଖିଦେମା। ଏଟା 700 ରୁ ଷ୍ଟାର୍ଟ ଏଟା 700 ରୁ ଷ୍ଟାର୍ଟ କରମୁ। ଦେଖୁନ୍, 700 ଟଙ୍କା ଷ୍ଟାର୍ଟ ହେଇଯାଉଛି। ଏଟା ହଉଛି ଆଞ୍ଚଲ। ଏଟା ଫୁଲ ବଡି। ଏଟା ହଉଛି ଫୁଲ ବଡିଟା ତାର। ତାର କଲର ମାନେ ବି ଆଇବା। ହଁ, ତାର କଲର ଅପସନ ରେ ଏଟା ସବୁ ଆସି ଯାଉଛି। ଏଟା କଲର ଅପସନ। କେତେ ସାରା କଲର ଅପସନ ଆସୁଛି। ଆପଣ ଟିକ୍ କରି କରି ଦେବେ। ମୁଇଁ ଆପଣଙ୍କୁ ପାର୍ସଲ ପଠେଇଦେମି, ଯେନ୍ଟା ପସନ୍ଦ ଲାଗବା ଆପଣଙ୍କୁ। ହଁ, ହେଲା ଏମ୍ବ୍ରଏଡରୀ ଉପରେ। ଏଟା 900 ଟଙ୍କା। 900 ଟଙ୍କାରେ? 900 ଟଙ୍କା। ଦେଖୁନ୍, 900 ଟଙ୍କାରେ। ଏଟା ଆଞ୍ଚଲ ହେ ତାର। ଏଟା ହଉଛି ଆଞ୍ଚଲ, ଆଉ ଏଟା ହଉଛି ଫୁଲ ବଡି। ଫୁଲ ବଡିଟା। ତାର କଲର ମାନେ ମାଙ୍ଗବେଲେ ବି ଦେଇଦେମି, 900 ଟଙ୍କା। ଏଟା ଲମ୍ବା ଚଉଡ଼ା ସବୁ ଲମ୍ବା ଚଉଡ଼ା 12 ହାତ ରହବା, ସାନ ନାଇଁ ରହେ ଟିକେ ବି। ଦେଖୁନ୍, 900 ଟଙ୍କାରେ ନେଲେ ବି ଲମ୍ବା ଚଉଡ଼ା 12 ହାତ ରହୁଛି। ବୁଟି ଉପରେ। ଏଟା ବୁଟି ଡିଜାଇନ ଉପରେ ଆସି ଯାଉଛି। ଏଟା ପ୍ରାଇସ୍ ଟା 1000। ଦେଖୁନ୍, 1000 ଟଙ୍କାରେ। ଏଟା ସପ୍ଟା ବୁଟି ଗୁଟେ ହେବା। 1000। ଏଟା ବି ସେମ୍ 1000 ଟଙ୍କାରେ। 1000। ଏଟା ତାର ଆଞ୍ଚଲ ହେ। ଏଟା ହଉଛି ଆଞ୍ଚଲଟା। ଆଉ ଏଟା ତାର ଫୁଲ ବଡି। ଏଟା ହଉଛି ଫୁଲ ବଡିଟା ଦେଖୁନ୍। ସପ୍ଟା ଡିଜାଇନ ରେ। 1000 ଟଙ୍କା। ଫଟୋ ମାଙ୍ଗବେ, ଏକ୍ସଟ୍ରା ଫଟୋ ବି ଦେଇଦେମି କଲର ବାଲେ, ତାର କଲର ମାନେ। ଏଟା 1200। 1200 ଟଙ୍କା। 1200। ଦେଖୁନ୍, 1200 ଟଙ୍କାରେ। ଏଟା ହଉଛି ଆଞ୍ଚଲ, ଆଉ ଏଟା ହଉଛି ଫୁଲ ବଡିଟା। ସାଇନିଂ ତ ବହୁତ ବଢିଆ ଆସୁଛି ଦେଖୁନ୍, 1200 ଟଙ୍କା। ନେକ୍ସଟ କଲେକ୍ସନ ଆମର ଆସିଯାଇଛି, ଏଟା ଗୋଟେ ଦେଖୁନ୍, ଏଟା ଗୋଟେ ବି ବହୁତ ବଢିଆ ଲାଗୁଛି, ସାଇନିଂ ବର୍ଡର ପୁରା ଅଛି। 1200। ଏଟା ବି 1200। 1200। ଦେଖୁନ୍, ଆଞ୍ଚଲଟା ଏଟା ବ୍ଲାକ୍ କଲର ରେ ଆଞ୍ଚଲ ଅଛି। ଆଉ ମେରୁନ କଲର ରେ ଫୁଲ ବଡିଟା ଅଛି। ଆଉ ସାଇନିଂ ତ ବହୁତ ବଢିଆ ଆସୁଛି ଦେଖୁନ୍। 1200। 1200 ଟଙ୍କାରେ ଏଟା ଆସିଯିବା ଆପଣମାନଙ୍କୁ। ବ୍ଲାଉଜ ପିସ୍ ବାହାରବା। ବ୍ଲାଉଜ ପିସ୍ ବାଲା? ବ୍ଲାଉଜ ପିସ୍ ବାଲା। ଏଟା ବ୍ଲାଉଜ ପିସ୍ ବାଲା ଶାଢ଼ୀ ଆସିଲା। ଏଟା ହଉଛି ଆଞ୍ଚଲଟା ଦେଖୁନ୍। ଆଞ୍ଚଲ ବି ସେମ୍। ଏଟା ତାର ବ୍ଲାଉଜ ପିସ୍। ଏଟା ବ୍ଲାଉଜ ପିସ୍ ଆସି ଯାଉଛି। ଆଉ ଫୁଲ ବଡିଟା ଦେଖମା। ଏଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା? 1300। 1300 ଟଙ୍କାରେ ଆପଣମାନଙ୍କୁ ଏଇ କଲେକ୍ସନ ଟା ମିଲି ଯାଉଛି। ମାଛ ଧଡ଼ି ଆଇବା। ସେଟା ଥିଲା ଫୁଲ ବର୍ଡର ରେ, ଏଇଟା ଆସିଗଲା ମାଛ ବର୍ଡର। ଏଟା ମାଛ ବର୍ଡର ରେ ଆଇବା। ଦେଖୁନ୍। ଏଟା ଫୁଲ ଧଡ଼ିରେ 1300 ପଡ଼ିଥିଲା, ଏଟା ମାଛ ଧଡ଼ି ଆଇବା। ଏଟା ମାଛ ବର୍ଡର ରେ, ଏଟାର ପ୍ରାଇସ୍ ଟା କେତେ ରହୁଛେ? ଏଟା 1400। 1400, ମାଛ ବର୍ଡର ଲାଗି ନା? ମାଛ ବର୍ଡର ଲାଗି 1400। ଏଟା ହଉଛି ଆଞ୍ଚଲଟା ତାର, ଆଉ ଏଟା ହଉଛି ଫୁଲ ବଡି। ଏଥିରେ ବି ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ରହିବା। ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛି 1400 ଟଙ୍କାରେ। ଏଟା ଗୋଟେ। ଏଟା ଗୋଟେ ଦେଖୁନ୍। ଏଟା ଗୋଟେ ଦେଖୁନ୍, ଏଟା ହାଇ ସ୍କୁଲ ଟିଚର ମାନଙ୍କର ଲାଗି ବି। ହାଇ ସ୍କୁଲ ଟିଚର ମାନଙ୍କର ଲାଗି ବି ହେ। ଏଟା ଦେଖୁନ୍, ଏଟାର କଲର ମାନେ ବି ଆଇବା। ଏଟାର କଲର ଅପସନ ଆସି ଯାଉଛି। ଏଟାର ପ୍ରାଇସ୍ ଟା? ଏଟା 1700। 1700। ଏଟା ବି 1700। 1700। ଦେଖୁନ୍, ଏଟା ଚେକ୍ ଡିଜାଇନ ଅଛି, ଆଉ ଏଟା ପ୍ଲେନ୍ ଅଛି। ସବୁ 1700। 1700 ଦେଖୁନ୍। ଯେନ୍ଟା ନେବେ 1700। ଧଡ଼ି ସପ୍ଟା ଅଛି, 1700 ଟଙ୍କାରେ ଏଟା ସବୁ ଆସି ଯାଉଛି। ଏଟାର ବି କଲର ଅପସନ ମାନେ ସବୁ ଆସୁଛି। ଦେଖୁନ୍। ଯେତେ ଦେଖାଲି ସବୁ ଶାଢ଼ୀର କଲର ମାନେ ମାଙ୍ଗବ, କଲର ମାନେ ଦେଇଦେମି ଫଟୋ। ଏଟା ସବୁ 1700। କଲର ଅପସନ ମାନେ ଆସି ଯାଉଛି 1700 ଟଙ୍କା। ତ ଏନ୍ତା ବହୁତ ସାରା କଲେକ୍ସନ ଅଛି ଦେଖୁନ୍, କମ ପ୍ରାଇସ୍ ରୁ ନେଇକରି ହାଇ ପ୍ରାଇସ୍ ତକ୍ ସବୁ ଶାଢ଼ୀ ଆପଣଙ୍କୁ ମିଳିଯିବା। 1700 ରେ। ଏଟା ବି 1700। 1700। ଦେଖୁନ୍, ଥାନ ଶାଢ଼ୀରେ 1700 ଟଙ୍କାରେ ଏଇଟା ଆସି ଯାଉଛି। ଆଉ ଏଇଟା ହଉଛି ତାର ଆଞ୍ଚଲଟା। ଏଥିରେ ବ୍ଲାଉଜ ପିସ୍ ଟା? ବ୍ଲାଉଜ ପିସ୍ ନା ଆସେ। ଆଉ ବ୍ଲାଉଜ ପିସ୍ କହିଲେ ଏକ୍ସଟ୍ରା ମିଳିଯିବା। ମିଳିଯିବା। 100 ଟଙ୍କା ପଡ଼ବା ବ୍ଲାଉଜ ପିସ୍। 1700। ତାର କଲର ଅପସନ ମାଙ୍ଗବେ ବେଲେ ଦେଇଦେମି, ଏଇଟା ବଣ୍ଡଲ ଅଛି। ଏଇଟା ପୁରା ଫୁଲ ବଣ୍ଡଲ। ପୁରା ବଣ୍ଡଲ। ଏନ୍ତା ଦୁଇ ତିନି ବଣ୍ଡଲ ଅଛି, ଫଟୋ ମାଙ୍ଗବେ ଦେଇଦେମି। ଆଉ ଇନୁ ଶିପିଂ ଚାର୍ଜ ଟା କେତେ କାଣା ରହୁଛେ? ଇଥିର ଶିପିଂ ଚାର୍ଜ 50 ଟଙ୍କା। ଆଉ ଯେନ୍ଟା 2200, 2400 ଉପରେ ନେବେ, ଶିପିଂ ଚାର୍ଜ ଫ୍ରି। ସେଟା ଫ୍ରି ରହୁଛି। ଫ୍ରି ରହବା। ଏଇଟା ହଉଛି ଦେଖୁନ୍, ଏଇଟା ଗୋଟେ ଦେଖ, 1700। ବୋଟଲ ଗ୍ରୀନ ରେ 1700 ଟଙ୍କାରେ। ମେରୁନ କଲର ର ଆଞ୍ଚଲ ଅଛି ଆଉ ଫୁଲ ବଡିଟା ଏଇଟା ବୋଟଲ ଗ୍ରୀନ ରେ ଅଛି। 1700। 1700 ଟଙ୍କାରେ। ଏଟାର ବି ବଣ୍ଡଲ ମାନେ ଏନ୍ତା ଅଛି, ଦୁଇ ତିନି ବଣ୍ଡଲ। ଯେନ୍ଟା କହିବେ ଫଟୋ ପଠେଇଦେମି। ଦେଖୁନ୍, ଏଇଟା ଯେନ୍ଟା ଆପଣମାନଙ୍କୁ ଦରକାର, ଟିକ୍ ଚିହ୍ନା ମାରି କରି ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନ୍ ରେ ଫ୍ଲାସ୍ ହଉଛେ, ଯେନ୍ ପଠେଇଦେଲେ ଫୁଲ ଶାଢ଼ୀର ଫଟୋଟା ମିଳିଯିବା। ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗୁଛି। ଏଇଟା ହଉଛି ଦେଖୁନ୍ ଆଞ୍ଚଲଟା କଫି କଲର ରେ ଅଛି। ଫୁଲ ବଡି। ଆଉ ଏଇଟା ହଉଛି ଫୁଲ ବଡି ମେହେନ୍ଦି କଲର ରେ। ଆଉ ତାର ପ୍ରାଇସ୍ ଟା? ତାର ପ୍ରାଇସ୍ ଟା 2800 ଟଙ୍କା। 2800 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଦେଖୁନ୍, ଏଇଟା ଗୋଟେ ରେଡ୍ କଲର ରେ। ଏଇଟା ଅଛି ଘର ଡିଜାଇନ ଉପରେ ଦେଖୁନ୍। ଘର ଡିଜାଇନ ରେ ଏଇଟା ରେଡ୍ କଲର ରେ ଗ୍ରୀନ ର କମ୍ବିନେସନ। ଏଇଟା ହଉଛି ଫୁଲ ବଡି। ଆଉ ଆଞ୍ଚଲଟା ଏଇଟା ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା, କେତେ ସାଫ କାମ ହେଇଛି ଦେଖୁନ୍। 2700। 2700, ପୁରା ସାଫ କାମ। କମ ପ୍ରାଇସ୍ ଉପରେ ବହୁତ ସାଫ ସାଫ କାମର ଶାଢ଼ୀ ମାନେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଦେଖୁନ୍, ସପ୍ଟା ଡିଜାଇନ, ବାନ୍ଧ ସପ୍ଟାରେ ଆସି ଯାଉଛେ। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍, ମୟୂର ଡିଜାଇନରେ ଫୁଲ ବଡିଟା ଅଛେ, ଆଉ ସପ୍ଟା ଡିଜାଇନରେ, ଆଉ ଆଞ୍ଚଲଟା ଦେଖୁନ୍, ଫୁଲ ଫୁଲ ଡିଜାଇନ ଅଛେ। ଆଉ ତାର ପ୍ରାଇସଟା? 3200। 3200 ଟଙ୍କାରେ ମିଲିଯିବା। ନେକ୍ସଟ କଲେକ୍ସନ ଆମେ ଦେଖିଦେମା। ଦେଖୁନ୍, ଏଇଟା କଫି କଲର, 3D ପ୍ୟାଟର୍ନରେ ସିଙ୍ଗଲ ବର୍ଡର ଆସୁଛେ। ଆଉ ଇତାର ଫୁଲ ବଡିଟା ଦେଖୁନ୍, ପୁରା 3D ପ୍ୟାଟର୍ନରେ ଅଛେ, ବହୁତ ସୁନ୍ଦର ଅଛେ, ସାଫ କାମ ବି ହେଇଛେ। ଆଉ ଏଇଟା ହଉଛେ ଆଞ୍ଚଲଟା, ଡବଲ ବର୍ଡର ଭିତରେ କାମ ହେଇଛେ, 2600 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍, ଲାଇଟ କଲର ଉପରେ, ଯାହାକେ ଲାଇଟ କଲର ପସନ୍ଦ, ଏଇଟା ଗୁଟେ ଦେଖୁନ୍, କେତେ ସୁନ୍ଦର କଲେକ୍ସନଟେ। ଲହରୀ ସପ୍ଟା ଡିଜାଇନ ବି ଏଥିରେ ଆସି ଯାଉଛେ। ଆଉ ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍, ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସଟା କେତେ ରହୁଛେ? 2800। 2800 ଟଙ୍କାରେ ଆସି ଯାଉଛେ ଏଇ କଲେକ୍ସନଟା। ଏନ୍ତା 2400, 2500 ନୁ ନେଇକରି 3000, 3200 ତକ୍ ସବୁ ଅଛେ, ଭିତରେ ବି ଅଛେ। ହଁ। ଏଇ ଟାଇପର ଫଟୋ କହେଲେ ବି ଦେଇଦେମି। ଏଇଟା ଆପଣଙ୍କୁ ବହୁତଟେ ମିଲିଯିବା ଘରକେ ଆଇଲେ। ଏଛେନ୍ ଦେଖମା ବ୍ଲାଉଜ ପିସ୍ ବାଲା। ଏବେ ବ୍ଲାଉଜ ପିସ୍‌ର କେତେଟା କଲେକ୍ସନ ଦେଖିଦେମା। ଦେଖୁନ୍, ଏଇଟା ସେ ମିଲନ ସପ୍ଟା ଡିଜାଇନ ଉପରେ ଅଛେ ନା? ବ୍ଲାଉଜ ପିସ୍ ବି ରହେବା, ମିଲନ ସପ୍ଟା ହେଲେ ବ୍ଲାଉଜ ପିସ୍ ରହେବା। ବ୍ଲାଉଜ ପିସ୍ ଆସି ଯାଉଛେ। ଆସବା। ଏଇଟା ହଉଛେ ଏଇଟା ଆଞ୍ଚଲ। ଆଞ୍ଚଲଟା ଦେଖୁନ୍, ଆଉ ଫୁଲ ବଡିଟା ଟିକେ ଦେଖୁନ୍। ଫୁଲ ବଡି। ଏଇଟା ହଉଛେ ଦେଖୁନ୍ ଫୁଲ ବଡିଟା। ଆଉ ତାର ପ୍ରାଇସଟା? 4000। 4000 ଟଙ୍କାରେ। Blouse piece. ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ସାଇନିଂ ବ୍ଲାଉଜ ପିସ୍ ଦେଇ ଦଉଛେ। 4000। 4000 ଟଙ୍କାରେ ଏଇଟା ଆପଣମାନଙ୍କୁ ମିଳିଯିବା। ତାର ବାଦ ଦେଖୁନ୍, ଏଇଟା ଗୋଟେ ହାଫ ହାଫରେ ଆସିଗଲା। ହାଫ ହାଫରେ ବହୁତ ଲୋକ ଡିମାଣ୍ଡ କରୁଥିଲେ। ଏଇଟା ଆସିଗଲା ଦେଖୁନ୍, ଏଇଟା ହଉଛେ ହାଫ ହାଫରେ ବହୁତ ଲୋକ ଡିମାଣ୍ଡ ଥିଲା, ଏଇଟା ହାଫ ହାଫରେ ଆସିଗଲା। ଏଇଟା ବ୍ଲାଉଜ ପିସ୍ ରହେବା। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ଆଉ ଏଟାର ପ୍ରାଇସ୍ 3000 ଟଙ୍କାରେ। ଦେଖୁନ୍, 3000 ଟଙ୍କାରେ ଇ କଲେକ୍ସନଟା ମିଲି ଯାଉଛେ। ଏନ୍ତା ତ ଇନୁ ବହୁତ ସାରା କଲେକ୍ସନ ଅଛି। ଦେଖୁନ୍, ସବୁଥିରେ ଗୁଟେ ଗୁଟେ ଯୁଡେ ଯୁଡେ କଲେକ୍ସନ ଦେଖିଦେମା। ଏଇଟା ଗୁଟେ ଆସିଗଲା ମେହେନ୍ଦି କଲରରେ। ମେହେନ୍ଦି କଲର। ମେହେନ୍ଦି କଲରରେ ଫୁଲ ଶାଢ଼ୀଟା ଅଛି ଦେଖୁନ୍। ଏଇଟା ପୁରା ତ ହାଇ ପ୍ରାଇସର ଆଞ୍ଚଲ ପୁରା ଦେଇ ଦେଇଛେ। 4000 ଟଙ୍କା ଖାଲି। 4000 ଟଙ୍କାରେ। ଖାଲି 4000। ଦେଖୁନ୍, 4000 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ ଏଇଟା ଗୁଟେ ଆସିଗଲା ଦେଖୁନ୍। ଏଥିରେ ବି ଛୋଟ ଛୋଟ ସପ୍ଟା ଡିଜାଇନ ଅଛି ଦେଖୁନ୍, ସିଙ୍ଗଲ ବର୍ଡର ହେଲେ ବି ବହୁତ ସୁନ୍ଦର କଲେକ୍ସନଟେ। ଆଞ୍ଚଲ। ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା ହାତୀ ଡିଜାଇନ ଉପରେ ଅଛି। 4000। 4000 ଟଙ୍କାରେ ଏଇଟା ଆପଣମାନଙ୍କୁ ମିଳିଯିବା। ଏଇଟା ଥାନ ଶାଢ଼ୀ ମାନେ ବି ଏନ୍ତା ହେବା ଦେଖୁନ୍। ଥାନ ଶାଢ଼ୀ ମାନେ ବି ଏଇଟା ଆସି ଯାଉଛେ। ଆଉ ତାର ପ୍ରାଇସଟା କାଣା ରହୁଛେ? ଏଇଟା 3500 ଟଙ୍କା। 3500 ଟଙ୍କାରେ ଏଇଟା ଆସି ଯାଉଛେ। ବ୍ଲାଉଜ ପିସ୍ ବି ରହେବା। ଫୁଲ ବଡି। ବ୍ଲାଉଜ ପିସ୍ ବି ଏଥିରେ ଆସିଯିବା। ଆସବା ବ୍ଲାଉଜ ପିସ୍। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର। ବ୍ଲାଉଜ ପିସ୍ ବି ଏଥିରେ ମିଲି ଯାଉଛେ। 3500। ଏଇଟା ଗୁଟେ ଦେଖୁନ୍, ଥାନ ଶାଢ଼ୀର କେତେଟା କଲେକ୍ସନ ଦେଖିଦଉନ୍। ଏଇଟା ଡେଲି ୟୁଜ୍ ଲାଗି ବହୁତ ବଢ଼ିଆ କଲେକ୍ସନ ଅଛି। ଦେଖୁନ୍, କାହାକେ ଦେଲେ ବି ତ ବହୁତ ବଢ଼ିଆ ଅଛି। ଏଇଟା ଟେରାକୋଟାରେ ଅଛି। ଦେଖୁନ୍, ବ୍ଲାକ୍ କଲରରେ ରେଡ୍ କଲରର କମ୍ବିନେସନ। ଏଇଟା ହଉଛି ତାର ଆଞ୍ଚଲଟା। ଆଉ ତାର ପ୍ରାଇସଟା? 3500। 3500 ଟଙ୍କାରେ ଆସି ଯାଉଛେ। ତାର ବାଦ ଏଇଟା ଗୁଟେ ଦେଖୁନ୍, ଏଇଟା ତ ଇ କଲର କମ୍ବିନେସନ ତ ହାଇ ପ୍ରାଇସର ଶାଢ଼ୀରେ ରହିସି। ଏଇଟା ଗୁଟେ ଦେଖୁନ୍, ଥାନ ଶାଢ଼ୀରେ ଆସିଗଲା। ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? 3000। 3000 ଟଙ୍କାରେ। 3000 ଟଙ୍କା। ଦେଖୁନ୍, 3000 ଟଙ୍କାରେ। ଏନ୍ତା ଟାଇପର ଭେରାଇଟି ଏଠି ବହୁତଟେ ଅଛି। ଆପଣ ଘରକେ ଆଇଲେ ବି ଦେଖି ପାରବେ। ଆଉ ଗୁଟେ ଏଇଟା ଦେଖେଇ ଦଉଛେଁ। ଏଇଟା ଗୁଟେ କଲେକ୍ସନ ଦେଖୁନ୍। ଏଇଟା ଅଛି ଟେରାକୋଟା ଡିଜାଇନରେ। ଚେକ୍ ଚେକ୍ ଅଛି ନା, ବର୍ଡର ତ ପୁରା ପ୍ଲେନ୍ ବି ନାଇଁ ନ। ନାଇଁ ନ, ଚେକ୍ ଚେକ୍ ରହେବା। ଚେକ୍ ଅଛି। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା ଟେରାକୋଟା ଡିଜାଇନରେ। ଆଉ ତାର ପ୍ରାଇସଟା 3000 ଟଙ୍କା। 3000। ଡବଲ ଧଡ଼ି ଉପରେ ଗୁଟେ ଦେଖୁନ୍। ଏଇଟା ଡବଲ ବର୍ଡର। ଦେଖୁନ୍, କଲସି ଗଡୁ ଡିଜାଇନ ଅଛି ଡବଲ ବର୍ଡରରେ। ଆଉ ଆଞ୍ଚଲଟା ଏଇଟା ଦେଖିଦଉନ୍। ଆଞ୍ଚଲ, ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡି। ଏଇଟାର ପ୍ରାଇସଟା କେତେ ରହେବା? 3800। 3800ରେ। ଦେଖୁନ୍, ଡବଲ ବର୍ଡର 3800 ଟଙ୍କାରେ ଆସି ଯାଉଛେ। ସିଙ୍ଗଲ ବର୍ଡରରେ ଏଇଟା ଅଛି ଡିପ୍ କଫି କଲରରେ ରେଡ୍ କଲରର କମ୍ବିନେସନ ଆଉ ଲାଇଟ୍ କଲର ଅଛି। ଆଞ୍ଚଲଟା ଅଛି ରେଡ୍ କଲରରେ, ଆଉ ଏଇଟା ହଉଛି ଫୁଲ ବଡିଟା। ଦେଖୁନ୍, ଟେରାକୋଟା ଡିଜାଇନ ଅଛି। ଆଉ ତାର ପ୍ରାଇସଟା? 4000। 4000 ଟଙ୍କାରେ ଆସି ଯାଉଛେ। ପୁରା କମ୍ ରେଞ୍ଜରୁ ନେଇକରି ହାଇ ରେଞ୍ଜ ତକ ତ ସବୁ ଟାଇପର ଶାଢ଼ୀ ମାନେ ଆପଣମାନଙ୍କୁ ସବୁ କଲର ଉପରେ ମିଲିଯିବା ଇନୁ। ଏଇଟା ଗୁଟେ ଦେଖୁନ୍, ମଲ୍ଟି କଲରରେ ଆସିଗଲା, ରାଉଣ୍ଡ ଟେରାକୋଟା ଘର ଡିଜାଇନ ଅଛି। ଏଇଟା ବହୁତ ବଢ଼ିଆ ଲାଗବା। ଆଞ୍ଚଲ ଦେଖୁନ୍, କେତେ ବଡ଼ ଆଞ୍ଚଲ ଦଉଛେ ଯେ। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? 4900। 4900 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖମା, ଏଇଟା ଗୁଟେ କଲେକ୍ସନ। ଏଇଟା ଆସିଗଲା ଦେଖୁନ୍, ଏଇଟା ଝୁଟି କାମ ଉପରେ ଅଛି ନା? ହଁ। ଆଉ ଏଇଟା ହଉଛି ଆଞ୍ଚଲଟା ତାର, ଛୋଟ ଛୋଟ ଝୁଟି କାମ ହେଇଛେ। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା କେତେ ରହେବା? 4700। 4700 ଟଙ୍କାରେ ଆସି ଯାଉଛି ଏଇ କଲେକ୍ସନଟା। ଅଲ୍ ଟାଇମ୍ ଜହ ଅର୍ଡର ଆଏବାର ଶାଢ଼ୀ ମାନେ। ଏଟା ବେଶୀ ଅର୍ଡର ଆସି। ବେଶୀ ଅର୍ଡର ଆସି ଶାଢ଼ୀ। ଏଟା ଅଛି ଦେଖୁନ୍, ବ୍ଲାକ୍ କଲର ଉପରେ ଅଛି ନା? ହଁ। ଏଟା ହଉଛେ ରେଡ୍ କଲରର ଆଞ୍ଚଲଟା, ଆଉ କୋଣାର୍କ ଡିଜାଇନ ଉପରେ ଅଛି ଏଟା ଦେଖୁନ୍, ବ୍ଲାକ୍ କଲରରେ ରେଡ୍‌ର କମ୍ବିନେସନ। ଆଉ ତାର ପ୍ରାଇସଟା? 4500। 4500 ଟଙ୍କାରେ। ସବୁ ଫ୍ରି ଶିପିଂ ହେ। Free shipping? Shipping ନାଇଁ ଲାଗେ। All India free? All India free, ଯେନକେ ଗଲେ ଫ୍ରି ହେ shipping. All India free shipping ବି ରହିଯାଉଛେ। ଦେଖୁନ୍, ବହୁତ ଜଲଦି ଜଲଦି ଅର୍ଡର କରୁନ୍, ନୂଆଖାଇ ତ ଆସିଗଲାନ, ଆଉ ରାକ୍ଷୀ ପୁନେଇ ଲାଗି ବି ଆପଣମାନେ ଅର୍ଡର କରିପାରବେ। ଦେଖୁନ୍, ଏଟା ଲାଇଟ୍ କଲର ଉପରେ କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଗ୍ରେ କଲରରେ ବହୁତ ବଢ଼ିଆ କଲେକ୍ସନଟେ ଅଛି। ଏଟା ହଉଛେ ଆଞ୍ଚଲ, ଆଉ ଫୁଲ ବଡିଟା ଦେଖୁନ୍, ଫୁଲ ଟେରାକୋଟାରେ ହିଁ ଶାଢ଼ୀଟା ଅଛି। ଆଉ ଏଥିରେ ବର୍ଡର ଦେଖୁନ୍, ପୁରା ୟୁନିକ୍ ଅଛି। ଆଉ ତାର ପ୍ରାଇସଟା କେତେ ରହିବା? 4400। 4400 ଟଙ୍କାରେ। ସାଇନିଂ ଦେଖୁନ୍ ଶାଢ଼ୀର, ପୁରା ବହୁତ ବଢ଼ିଆ ଆସୁଛେ। ତାର ବାଦ ଏଇଟା ଗୋଟେ କଲେକ୍ସନ ଆସିଗଲା, ସବୁ ମିକ୍ସ ଉପରେ ତ ଦେଖୁଛୁ। ଏଇଟା ଦେଖୁନ୍, ସାଇନିଂ ତ ମସ୍ତ ଅଛି ପୁରା। ଏଇଟା କଟନ ପାଟ ହେନ୍ତା ସାଇନିଂ ଆସୁଛି ଦେଖୁନ୍। ଆଞ୍ଚଲ ବି ତ ସେମ୍ ହେନ୍ତା ହିଁ ଅଛି। ଆଉ ଏଇଟା ହଉଛି ଆଞ୍ଚଲଟା ଫୁଲ, ଆଉ ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସଟା? 4500। 4500 ଟଙ୍କାରେ ଆସିଯାଉଛେ। ତାର ବାଦ ଆମେ ଦେଖମା, ଦେଖୁନ୍, ଭିଡିଓକେ ବିନା ସ୍କିପ୍ କରିକି ଖାଲି ଫାର୍ଷ୍ଟରୁ ଲାଷ୍ଟ ତକ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆଜି ଆସିଯାଇଛେ। ଏଇଟା ଗୋଟେ ପେରେ ପେରେ ଡିଜାଇନରେ ଅଛି। ପେରେ ନର୍ତ୍ତକୀ ବାଲା। ନର୍ତ୍ତକୀ ଡିଜାଇନ ପେରେ ପେରେ ଅଛି। ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ଝୁଟି ଡିଜାଇନ, ଡବଲ ମୟୂର, ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଟା 5000, ଧଡ଼ି କମ ଥିଲେ 5000 ପଡ଼ବା। ଧଡ଼ି କମ ଥିଲେ 5000। 5000 ପଡ଼ବା। ଆଉ ତାର ବିନା ଧଡ଼ି କମ ନେବେ? ହଁ। ଦେଖୁନ୍ ଏଇଟା। 4800 ଟଙ୍କା ପଡ଼ବା। ଏଇଟା 4800। ଦୁଇ ଧଡ଼ି ଦେଖିଲେ ଆପଣ ଜାନିଯିବେ। ଏଇଟା ଧଡ଼ି କମ କାମ ହେଇଛେ, ଏଇଟା ବିନା ଧଡ଼ି ବିନା ଧଡ଼ି କମ କାମ। ଏଇଟା 4800। ଏଇଟା 4800। ଏ ଧଡ଼ି କମ ବାଲା 5000। 200 ଟଙ୍କା ଫରକ, ଦୁଇଟି ବ୍ଲାଉଜ ପିସ୍ ବି ଅଛି। ଦୁଇଥିରେ ବ୍ଲାଉଜ ପିସ୍ ବି ଆସି ଯାଉଛି। ଦେଖୁନ୍, ଆପଣମାନଙ୍କୁ ଯେନ୍ଟା ଭଲ ଲାଗୁଛି ଜଲଦି ଜଲଦି ବୁକିଂ କରୁନ୍, ନାଇଁ ତ ବହୁତ ଜଲଦି ପୁରା ଷ୍ଟକ୍ ଆଉଟ୍ ହେଇଯାଉଛି। ଇ କଲେକ୍ସନଟା ବି ବହୁତ ଚାଲସି ପୁରା। ଏଇଟା ହଉଛି ସାଇନିଂ ବର୍ଡରରେ ଦେଖୁନ୍, ରେଡ୍ କଲରରେ ଲାଇଟ୍ କଲର କମ୍ବିନେସନ। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡି ଟିକେ ଦେଖମା, ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସଟା? 4300 ଟଙ୍କା। 4300 ଟଙ୍କାରେ ଆସି ଯାଉଛି। ତାର ବାଦ ଦେଖୁନ୍, ଏଇଟା ଗୋଟେ କଲେକ୍ସନ ଆସିଗଲା। ଏଇଟା ବି କୋଣାର୍କ ପ୍ୟାଟର୍ନ ଉପରେ ଅଛି, ଡବଲ ମୟୂରରେ। ଆଉ ଇତାର ଫୁଲ ଆଞ୍ଚଲଟା ଦେଖୁନ୍, ଝୁଟି ଡିଜାଇନରେ ଆଞ୍ଚଲଟା ଅଛି ଇତାର। ଆଉ ଇତାର ପ୍ରାଇସଟା କେତେ ରହୁଛି? 4500। 4500 ଟଙ୍କାରେ ମିଡିୟମ ରେଞ୍ଜ ଉପରେ। ସବୁ ବ୍ଲାଉଜ ପିସ୍ ବାହାରବା ଏଇଟା। ଏଇଟା ସବୁଥିରେ ବ୍ଲାଉଜ ପିସ୍ ସବୁ ବ୍ଲାଉଜ ପିସ୍ ବାହାରବା। ଏଇଟା ଗୋଟେ ଦେଖୁନ୍, ଏଇଟା ବି ହେଇ ପ୍ୟାଟର୍ନ ଉପରେ ଅଛି, ବାକି ଡିଜାଇନଟା ଟିକେ ଚେଞ୍ଜ ହଉଛି। କଲର ବି ଅଲଗା। ଆଉ ଏଇଟା ହଉଛି ତାର ଆଞ୍ଚଲଟା ଦେଖୁନ୍, ବଡ ଝୁଟି କାମ ହେଇଛେ। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? 4500। 4500 ଟଙ୍କାରେ ଆସି ଯାଉଛି। ନେକ୍ସଟ କଲେକ୍ସନ ଆମର ଆସି ଯାଇଛି ଦେଖୁନ୍। ଏଇଟା ଗୋଟେ ଷ୍ଟାର ସପ୍ତା। ଷ୍ଟାର ସପ୍ତା ଦେଖୁନ୍, ସିଙ୍ଗଲ ବର୍ଡରରେ ଏଇଟା ବ୍ଲାଉଜ ପିସ୍ ଆସି ଯାଉଛି। ବ୍ଲାଉଜ ପିସ୍ ଆସୁଛି। ଆଉ ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଆଉ ଏଇଟା ବଡିଟା ଦେଖୁନ୍, ସିଙ୍ଗଲ ବର୍ଡରରେ ଡବଲ ଷ୍ଟାର ସପ୍ତା। 5200। 5200ରେ। 200। ଦେଖୁନ୍, ଷ୍ଟାର ସପ୍ତାର ପ୍ରାଇସଟା ଆପଣମାନେ ଜାଣିଥିବେ କେତେ କମ ପ୍ରାଇସରେ ଇନୁ ମିଲି ଯାଉଛି। ଏଇଟା ଗୋଟେ ଆସିଗଲା ସିଙ୍ଗଲ ବର୍ଡର, ବାକି ଏଇଟା ଚଉଡ଼ା ବର୍ଡର ରହୁଛି ନା? ଚଉଡ଼ା ବର୍ଡର, ସପ୍ତା ବି ରହବା, ବ୍ଲାଉଜ ପିସ୍ ବି ରହବା ଏଥି। ଏଇଟା ସପ୍ତାରେ ବ୍ଲାଉଜ ପିସ୍ କାମ ରହବା। ଏଇଟା ୱାର୍କ ବି ଅଛି। ଦେଖୁନ୍, ଏଇଟା ଗୋଟେ ପୁରା ୟୁନିକ୍ କଲେକ୍ସନଟେ। ଆଉ ତାର ପ୍ରାଇସଟା କେତେ ରହୁଛି? ଖାଲି 5700। 5700 ଟଙ୍କାରେ। ଦେଖୁନ୍, 5700 ଟଙ୍କାରେ ଏଇଟା ମିଲି ଯାଉଛି ଆପଣମାନଙ୍କୁ ବ୍ଲାଉଜ ପିସ୍ ୱାର୍କ ସାଙ୍ଗେ। ବାଦ ଦେଖମା, ଏଇଟା ଡବଲ ଧଡ଼ି ମାନେ ଦେଖୁନ୍। ଡବଲ ବର୍ଡର କେତେଟା କଲେକ୍ସନ। ଏଇଟା ଅଛି ରୁଦ୍ରାକ୍ଷ ବର୍ଡରରେ। ରୁଦ୍ରାକ୍ଷ ବର୍ଡର। ଆଉ ଆଞ୍ଚଲଟା ଦେଖୁନ୍, କେତେ ବଡ ଆଞ୍ଚଲ ଦଉଛି ଯେ। ଆଉ ଏଇଟା ହଉଛି 4800 ଟଙ୍କା। 4800। ଶିପିଂ ବି ଫ୍ରି ହେ। ଶିପିଂ ଚାର୍ଜ ତ ଫ୍ରି ରହୁଛି 4800 ଟଙ୍କାରେ। ଜଲଦି ଜଲଦି ବୁକିଂ କରୁନ୍। ମାନେ ଦେଖୁନ୍, ଜାନବେ ରେଟ୍ ମାନେ ବି। ଅଫର ଦରକାର ନାଇଁ ନ। ହଁ, ବହୁତ ବଢିଆ ବଢିଆ କଲେକ୍ସନ ଆଜି ଆସିଛେ ପୁରା କମ କମ ପ୍ରାଇସରେ। ଏଇଟା ହଉଛି ଦେଖୁନ୍, ଏଇଟା ଗୋଟେ ଆସିଗଲା ପର୍ପଲ ପିଙ୍କରେ। ହେଇ 4800। ସେମ୍ 4800। ଦେଖୁନ୍, 4800ର କଲେକ୍ସନ। 4800 ଦେଖୁନ୍, ଏଇଟା ପୁରା ତ ହାଇ ପ୍ରାଇସର ଶାଢ଼ୀ ମିତା ଲାଗୁଛି ଦେଖୁନ୍। ତାର ଯେନ୍ଟା ନେବେ 4800। ଦେଖୁନ୍, ଏଇଟା ଯେନ୍ଟା ନେଲେ 4800 ଟଙ୍କା। ପୁରା ବଢିଆ ବଢିଆ କଲେକ୍ସନ ଆସିଛି, ସବୁ କଲର ସବୁ ଡିଜାଇନରେ ଆସିଯାଉଛି। ଆଉ ବି ଅଛେ, ଘରକେ ମତେ ଆଏବେ ବେଲେ କହେବେ, ନାହେଲେ ଫଟୋ ମାଙ୍ଗଲେ ଫଟୋ ଦେଇଦେମି। 4800। ଏ ସବୁ 4800 ଟଙ୍କାରେ ମିଲି ଯାଉଛି ଆପଣମାନଙ୍କୁ। ତାର ବାଦ ଆମେ ଦେଖିବା। ଏଇଟା ଗୋଟେ ଦେଖୁନ୍ ତାର। ଏଇଟା ଗୋଟେ ଆସିଗଲା ଦେଖୁନ୍, ସପ୍ତା ଡିଜାଇନଟା, ଡବଲ ବର୍ଡର, ଏଇଟା ବାନ୍ଧ ସପ୍ତାରେ ଅଛି। ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖୁନ୍, ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ଝୁଟି କାମ ଉପରେ। 5200। 5200। 5200 ଟଙ୍କା। ଦେଖୁନ୍, 5200 ଟଙ୍କାରେ ଆପଣମାନଙ୍କୁ ଏଇ କଲେକ୍ସନଟା ମିଲିଯିବା। କୋଣାର୍କ ପ୍ୟାଟର୍ନରେ ଆସିଗଲା। କୋଣାର୍କ ପ୍ୟାଟର୍ନ ଉପରେ ତ ବହୁତ ଲୋକର ଡିମାଣ୍ଡ ଥିଲା। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର, ଭରି ଭରି ପୁରା କାମ ହେଇଛି। ଆଉ ଏଇଟା ହଉଛି ଫୁଲ ବଡିଟା, କୋଣାର୍କ ପ୍ୟାଟର୍ନରେ ୟୁନିକ୍ କଲେକ୍ସନଟେ ପୁରା। 5500। 5500 ଟଙ୍କାରେ ଆସିଯାଉଛି। ଡବଲ ବର୍ଡର ମିତାଲ କାମ ବି ହେଇଛେ। ଏବେ ଦେଖୁନ୍, ଡବଲ ବର୍ଡରର କେତେଟା କଲେକ୍ସନ ଦେଖିଦେମା। ଏଇଟା ଆସିଗଲା ଦେଖୁନ୍, ବେବି ପିଙ୍କରେ ରେଡ୍ ର କମ୍ବିନେସନ, 6000 ଟଙ୍କା ଏଇଟା। ଏଇଟା ସବୁ 6000, ଡବଲ ବର୍ଡର। ଛଅ, ଯେନ୍ଟା ଦେଖିବେ 6000। ଡବଲ ବର୍ଡର ମାଛ ଧଡ଼ି 6000 ଟଙ୍କା। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ ଅଛି ଡବଲ ବର୍ଡର ମାଛ ଧଡ଼ିର। ଦେଖୁନ୍, ଡବଲ ବର୍ଡର ଯାହାକେ ପସନ୍ଦ, କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସିଯାଇଛେ। ଦେଖୁନ୍, ଏଇଟା ଗୁଟେ ଆସିଯାଇଛେ, ଦେଖୁନ୍, ଚନ୍ଦନ କଲରରେ, ଏଇଟା ବି 6000। 6000। ଦେଖୁନ୍, ଏଇଟା ବି କପଡ଼ା କେତେ ସାଇନିଂ ବି ରହିବା, ଆପଣ ଦେଖୁନ୍। ଦେଖୁନ୍, 6000। ଏଇଟା କପଡ଼ା ତ ବହୁତ ସାଇନିଂ ଆସୁଛେ। ଏଇଟା ଗୁଟେ ରେଡ୍‌ରେ ବ୍ଲୁ ର କମ୍ବିନେସନ। ଦେଖୁନ୍, ଡିଜାଇନ ମାନେ କଲର କମ୍ବିନେସନ କେତେ ବଢ଼ିଆ ବଢ଼ିଆ ଅଛେ ଯେ। 6000। ଏଇଟା ବି 6000 ଟଙ୍କାରେ ପୁରା ୟୁନିକ୍ ଡିଜାଇନଟେ ଆସିଯାଇଛେ, 6000 ଟଙ୍କା। ଏଇଟା ବି ଡବଲ ଧଡ଼ି ଗୁଟେ ଦେଖୁନ୍, ଏଇ 6000। ସେମ୍ 6000। 6000। ଦେଖୁନ୍, 6000 ଗୁଟେ ଖୁଲିକରି ଆଞ୍ଚଲ ଦେଖେଇ ଦଉଛେ। ଆଞ୍ଚଲଟା ଦେଖୁନ୍, ଆଞ୍ଚଲ ତ ପୁରା ୟୁନିକ୍ ଡିଜାଇନ ଆଞ୍ଚଲ ଦେଇଛେ। ଆଉ ଏଇଟା ହଉଛି ଫୁଲ ବଡିଟା, 6000 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଦୁହି ବଡିର ମଝିରେ ମୟୂର ବି ରହିଯାଉଛି। ଆଚ୍ଛା, ଦେଖମା ମିଲନ ସପ୍ଟା ଉପରେ ଗୁଟେ ଯୋଡ଼େ। ଦେଖୁନ୍, ମିଲନ ସପ୍ଟା ଉପରେ କେତେଟା କଲେକ୍ସନ ଦେଖିଦେମା। ଏଇଟା ଗୁଟେ ଆସିଯାଇଛି ମିଲନ ସପ୍ଟାର କଲେକ୍ସନଟେ। ଏଇଟା ଦେଖୁନ୍, ଡିଜାଇନଟା ତାର ଦେଖୁନ୍ କେତେ ବଢ଼ିଆ ଅଛି। ଆଞ୍ଚଲ ବି ପୁରା ବଢ଼ିଆ ଅଛି, ପୁରା ନ୍ୟୁ ଡିଜାଇନଟେ। ଆଉ ଫୁଲ ବଡିଟା ଦେଖୁନ୍, ଏଇଟା ସେ ଉଡ଼ନ୍ତା ପରୀ ଉପରେ ଅଛି ନେ? ପରୀ ଡିଜାଇନ। ପରୀ ଡିଜାଇନରେ ଏଇ କଲେକ୍ସନଟା ଆସିଯାଉଛି ମିଲନ ସପ୍ଟା। 7000ରେ। 7000। ଦେଖୁନ୍, ପ୍ରାଇସ୍ କମ୍ପେୟାର କରୁନ୍, କେତେ କମ୍ କମ୍ ରେଟ୍‌ରେ ଇନୁ ମିଲୁଛି ଯେ। ଏଇଟା ଗୁଟେ ଆସିଗଲା ଦେଖୁନ୍ ମିଲନ ସପ୍ଟାର। ଏଇଟା ଅଛି କପର ସଲଫେଟ କଲରରେ। ଦେଖୁନ୍, ପାଟ କଲର ଏଇଟା ଆଏସି, ବାକି ଏଇଟା ସମ୍ବଲପୁରୀ ଶାଢ଼ୀରେ ଆସିଯାଇଛେ। ଏଇଟା ହଉଛି ଆଞ୍ଚଲଟା ତାର, ଡବଲ ଚଢ଼େଇରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସଟା? 6800। 6800। ଦେଖୁନ୍, ପ୍ରାଇସ୍ ଦେଖୁନ୍। ତାର ବାଦ ଏଇଟା ଗୁଟେ ଆସିଗଲା ଦେଖୁନ୍, ଏଇଟା ସିଙ୍ଗଲ ସପ୍ଟା। ଡବଲ ସପ୍ଟା। ଡବଲ ସପ୍ଟା। ଦେଖୁନ୍, ଲାଗି ଲାଗି ସପ୍ଟା ଯୁଡ଼େ ଅଛି। ଆଉ ଇତାର ଆଞ୍ଚଲଟା ଦେଖିଦେମା, ଏଇଟା ହଉଛି ଆଞ୍ଚଲଟା ତାର। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଦେଖୁନ୍ ଫୁଲ ବଡିଟା, ସାଇନିଂ ଦେଖୁନ୍, ପୁରା ପାଟ ଭଳିଆ ସାଇନିଂ ଆଉଛେ। 7500। 7500 ଟଙ୍କାରେ ଆସିଯାଉଛେ। ଏନ୍ତା କାଣେ ଧଡ଼ି ଉପରେ ବି ଆଇବା ଶାଢ଼ୀ ମାନେ ଦେଖୁନ୍। ଏଇଟା ଦେଖୁନ୍, କାଣେ ବର୍ଡର ଉପରେ ବି ଏଇଟା ଆସିଯାଉଛେ। ଏଇଟା ହଉଛି ଦେଖୁନ୍ ଫୁଲ ଆଞ୍ଚଲଟା। ଆଞ୍ଚଲ ଦେଖୁନ୍, ପୁରା ଏନିମଲ ପ୍ୟାଟର୍ନ ଉପରେ ଏଇଟା ଆଞ୍ଚଲଟା ଅଛି। Blouse piece work. Blouse piece work. ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ସାଙ୍ଗେ ଏନିମଲ ପ୍ୟାଟର୍ନର ଆଞ୍ଚଲ ଦେଇ ଦଉଛେ। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? 8000। 8000 ଟଙ୍କାରେ ଏଇଟା ଆସିଯିବା। ଯେନ୍ଟା ଭଲ ଲାଗୁଛେ ଦେଖୁନ୍, ଜଲଦି ଜଲଦି ବୁକିଂ କରୁନ୍, ଆପଣମାନଙ୍କୁ ବହୁତ କମ୍ ପ୍ରାଇସରେ ୟୁନିକ୍ ଡିଜାଇନର କଲେକ୍ସନ ମାନେ ମିଲି ଯାଉଛେ। ଏଇଟା ଗୁଟେ ବି ଦେଖୁନ୍ ଆସିଗଲା, ଏଇଟା ହଉଛି ଆଞ୍ଚଲଟା ତାର କଲସି ଗଡୁ ଡିଜାଇନରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖମା, ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? 8000, ବ୍ଲାଉଜ ପିସ୍ ୱାର୍କ ଆଇବା। ଏଇଟା ବ୍ଲାଉଜ ପିସ୍ ୱାର୍କ ଆସିଯାଉଛି, 8000 ଟଙ୍କା। ଦେଖୁନ୍, ସେମ୍ 8000 ଟଙ୍କାରେ ନୂଆ ନୂଆ ୟୁନିକ୍ ୟୁନିକ୍ ଡିଜାଇନ ମାନେ ଦେଖିବେ। ଦେଖୁନ୍, ୟୁନିକ୍ ୟୁନିକ୍ କଲେକ୍ସନ, ପୁରା ଲେଟେଷ୍ଟ କଲେକ୍ସନର କେତେଟା କଲେକ୍ସନ ପୁରା ଦେଖି ଦଉଛେ। ଏଇଟା ଗୁଟେ ଆସିଗଲା, ଏଇଟା ବି ଦେଖୁନ୍ ସେ 10 ଇଞ୍ଚି ବର୍ଡରରେ ଆସିଯାଉଛେ। ଏଇଟା ହଉଛି ତିନ୍ ବର୍ଡରରେ, ଏଇଟା ହଉଛି ଆଞ୍ଚଲଟା, ଆଞ୍ଚଲଟା ହେ ସେମ୍ ରହୁଛି ନାଇଁ କି? ସେମ୍ ରହବା ଆଞ୍ଚଲ। ଆଉ ବ୍ଲାଉଜ ପିସ୍ ୱାର୍କ ଦେଖୁନ୍ କେତେ ବଢ଼ିଆ ଅଛି, ଫୁଲ ୱାର୍କ ପୁରା ଆସିଯାଉଛି। ଆଉ ଏଇଟା ହଉଛି ଫୁଲ ବଡି, ଏଇଟା 8000। 8000 ଟଙ୍କାରେ। 8000। 8000 ଟଙ୍କାରେ ଏଇ କଲେକ୍ସନଟା ମିଲିଯିବା। ଏନ୍ତା ଟାଇପର ବହୁତ ଡିଜାଇନ ବାହାରବା। ହେ ପ୍ୟାଟର୍ନ ଉପରେ ତ ବହୁତ କଲେକ୍ସନ ଇନୁ ଆସିଯିବା। ଯେନ୍ଟା ହାତକେ ଆସୁଛେ ସେଟା ଦେଖା ହଉଛେ ଆପଣଙ୍କୁ। ବ୍ଲାକ୍ କଲରରେ ଦେଖଉଛେ। ଏଇଟା ଗୁଟେ ଦେଖୁନ୍, ଇ କଲର କମ୍ବିନେସନ କେନ୍ତା ଲାଗୁଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ଆଉ ବ୍ଲାଉଜ ପିସ୍ ୱାର୍କ। ଆଉ ତାର ବାଦ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ବଡି କାମ ବି ବହୁତ ବଢ଼ିଆ ଅଛି, 8000 ଟଙ୍କାରେ। ହେନ୍ତା ଟାଇପର ବହୁତ ବାହାରବା ଡିଜାଇନ ମାନେ। ଏଇଟା ଗୋଟେ ଛଅ ଧଡ଼ି ଉପରେ ଦେଖୁନ୍। ଏଇଟା ଗୋଟେ ଛଅ ବର୍ଡରରେ ଆସିଗଲା। ତଲେ ଯୁଡ଼େ, ଉପରେ ଯୁଡ଼େ, ମଝି ଯୁଡ଼େ। ଏତାର ପ୍ରାଇସଟା କାଣା ରହୁଛେ? ଛଅ ବର୍ଡର? 7000। 7000 ଟଙ୍କା। ଏଇଟା କଲର ଗ୍ୟାରେଣ୍ଟି ହେ। ବ୍ଲାଉଜ କାଟୁଥିବେ, କଲର ଯିବା, ଶାଢ଼ୀ ରିଟର୍ନ ଦେବେ। ଦେଖୁନ୍। ଶାଢ଼ୀ ମୁଇଁ ରଖମି ରିଟର୍ନ, ଦୁସରା ପିସ୍ ଦେମି। କଲର ଗ୍ୟାରେଣ୍ଟି ହେ, 7000 ଯେନ୍ଟା। ଏଇଟା କଲର ଗ୍ୟାରେଣ୍ଟି ବାଲା। ଦେଖୁନ୍, 7000 ଟଙ୍କାରେ ଏଇଟା ଆସିଯାଉଛି। କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍, କଲର ଉପରେ ବହୁତ ବଢ଼ିଆ ବଢ଼ିଆ ଦେଖାମା କହୁନ୍। ଦେଖୁନ୍, ଏଇଟା ଖୁଲିକି ଦେଖା ହଉଛି। ଦେଖୁନ୍, ଆଞ୍ଚଲ ଦେଖୁନ୍, ବ୍ଲାକ୍ କଲରର ଆଞ୍ଚଲଟା ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା ଡବଲ ମୟୂରରେ ଅଛି, ପୁରା ବହୁତ ବଢ଼ିଆ ଡିଜାଇନଟେ ଅଛି। ଆଉ ତାର ପ୍ରାଇସଟା? 7000। 7000 ଟଙ୍କାରେ ଆସିଯାଉଛି। ଦେଖୁନ୍, ସେମ୍ 7000 ଟଙ୍କାରେ ଛଅ ବର୍ଡର ସବୁ ଆସିଯାଉଛି। ଏଇଟା ଆଠ ବର୍ଡରରେ ଆସିଗଲା। ଆଠ ବର୍ଡରରେ କେତେଟା କଲେକ୍ସନ ଦେଖିଦେମା। ଏଇଟା ତିନିଟା କଲରରେ ଅଛି, କଲର କମ୍ବିନେସନ ତ ବହୁତ ବଢ଼ିଆ ଅଛି। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? 7000। 7000 ଟଙ୍କା ଏଇଟା ବି। ଦେଖୁନ୍, ଆଠ ବର୍ଡର ବି 7000 ଟଙ୍କାରେ। ଆପଣମାନେ ତ ପ୍ରାଇସ୍ ଜାନିଥିବେ, ଆଗୁ କାଣା ଥିଲା, ଏବେ କାଣା ଅଛି। ବହୁତ ଜଲଦି ଜଲଦି ବୁକିଂ କରୁନ୍, ନାହେଲେ ତ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯିବା। ଆର୍ ନୂଆଖାଇ ପାଖକେ ତ ଆହୁରି ବି ପ୍ରାଇସ୍ ବଢ଼ି ଯିବା ସବୁ ଶାଢ଼ୀର। ଏଇଟା ଗୋଟେ ନୂଆ ଡିଜାଇନ ଦେଖ। ଯେତେ ଜଲଦି ହଉଛେ ଶାଢ଼ୀ ମାନେ ବୁକିଂ କରୁନ୍। ଏଇଟା ଆସିଗଲା ନୂଆ ଡିଜାଇନ ଉପରେ ଗୁଟେ ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ଆଉ ଫୁଲ ବଡିଟା ଦେଖିଦଉନ୍। ବଡିର କାମ ଦେଖୁନ୍, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ, କେତେ ବଢ଼ିଆ କାମ ହେଇଛେ। 9000 ଟଙ୍କା। 9000 ଟଙ୍କାରେ ଏଇଟା ମିଲି ଯାଉଛେ। ଆଜି ଗୁଟେ ଲାଷ୍ଟ ଦେଖାମା ଶାଢ଼ୀରେ। ଏଇଟା ଗୋଟେ ଦେଖୁନ୍, ମାଛ ମିଲନରେ ଅଛି। ଏ ବୋଇତ ଡିଜାଇନ ମାଛ ମିଲନରେ ଆସିଗଲା। ଆଉ ଏଇଟା ହଉଛି ତାର ଫୁଲ ଆଞ୍ଚଲଟା ଦେଖୁନ୍, ବୋଇତ ଡିଜାଇନରେ ଆଞ୍ଚଲଟା ଅଛି। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ମାଛ ମିଲନରେ ଆସି ଯାଉଛି। ଆଉ ଏଟାର ପ୍ରାଇସଟା କାଣା ରହବା? ମାତ୍ର 10,500। 10,500ରେ। ଦେଖୁନ୍, 10,500ରେ ଇ କଲେକ୍ସନଟା ଆପଣମାନଙ୍କୁ ମିଲିଯିବା। ଆଉ ଘରକେ ବେଲେ ସବୁ ଟାଇପର ଶାଢ଼ୀ ମାନେ ମିଲବା, ପାଟ ଅଛି। କଟନ ପାଟ ମାନେ ଏଇନୁ ଅଛେ, ସବୁ କଟନ ପାଟ ମାନେ ଏଟା। ଏଇଟା ଦେଖୁନ୍, କଟନ ପାଟ। ଏଟା ମାନେ ସବୁ କଟନ ପାଟ ମାନେ। କଟନ ପାଟର କେତେଟା ଗୁଟେ ଦେଖେଇ ଦଉଛେ। ଏଇଟା ଆସିଯାଉଛି କଟନ ପାଟରେ। କଟନ ପାଟରେ ଆଇବା ଏଇଟା ଦେଖ। ଆଉ କଟନ ପାଟର ପ୍ରାଇସଟା କାଣା ରହୁଛି? 6000 ଟଙ୍କା ଏଇଟା। 6000 ଟଙ୍କାରେ। 6000। ଦେଖୁନ୍, 6000 ଟଙ୍କାରେ କଟନ ପାଟ ଆସିଯାଉଛି। ଆପଣ ମାନେ କଟନ ପାଟ ବି ନେଇ ପାରବେ, ବହୁତ ବଢ଼ିଆ। କଟନ ପାଟ, ପାଟ ସବୁ ମିଲବା। ଏଇଟା 6000 ଟଙ୍କା। 6000। ଏଇନୁ ବି କଟନ ପାଟ ଅଛି। ହଁ। ଏଇଟା ସବୁ ଅରିଜିନାଲ ପାଟ। ଅରିଜିନାଲ। ମିକ୍ସ ପାଟ ମାନେ ସବୁ ଅଛି। ଏଇଟା ସବୁ ମିକ୍ସ ପାଟ ଏଇ ସାଇଡରେ। ଭିତରେ ବି ଶାଢ଼ୀ ମାନେ ଅଛି, ସୁଟ ପିସ୍ ମିଲବା। ଗାଉନ ମିଲବା, କୁର୍ତ୍ତି ମିଲବା, ସାର୍ଟ ମିଲବା, ସବୁ ଭେରାଇଟି ଇନୁ ମିଲିଯିବା, ଖାଲି ଥାନ କପଡ଼ା ନାଇଁ ମିଲେ। ବାକି ସବୁ କିଛି ମିଲବା ଇନୁ। ମାନେ ଜଣେ ଆସିଲେ A to Z. A to Z ସବୁ, ବିହାଘରିଆ ବି ନେଇ ପାରବେ, ବଡୁ ଘର ବି ନେଇ ପାରବେ, ସବୁ କିଛି ନେଇ ପାରବେ। ହୀରାକୁଦ ଡ୍ୟାମ ଶାଢ଼ୀ। ହୀରାକୁଦ ଡ୍ୟାମ ଶାଢ଼ୀ। ଦେଖୁନ୍, ହୀରାକୁଦ ଡ୍ୟାମର ଗୋଟେ ଶାଢ଼ୀଟେ ଆସିଗଲା। ଗଲା ଥର କଫି ହେଇଥିଲା, ଏଥର ବ୍ଲାକ୍ ଉପରେ ଆଇଛି। ଏଇଟା ଆସିଗଲା, ଦେଖୁନ୍, ବହୁତ ବଢ଼ିଆ ଲାଗୁଛି। ଏଇଟା ହଉଛେ ଫୁଲ, ଦେଖିଦଉନ୍। ହୀରାକୁଦ ଡ୍ୟାମର ଏଇଟା ଆଞ୍ଚଲଟା କେନ୍ତା ଅଛି ଦେଖୁନ୍। ଏଇଟା ହୀରାକୁଦ ଡ୍ୟାମ ପୁରା ଲେଖା ହେଇଛି ନା? ପୁରା ଲେଖା ହେଇଛି ହୀରାକୁଦ ଡ୍ୟାମ। ହିନ୍ଦୀରେ, ଓଡ଼ିଆରେ, ଇଂଲିଶରେ ସବୁ ଲେଖା ହେଇଛି। ଆଉ ଫୁଲ ବଡିଟା ଟିକେ ଦେଖୁନ୍। ଫୁଲ ବଡିଟା ଦେଖୁନ୍। ଏଇଟା ହଉଛେ ଫୁଲ ବଡିଟା ହୀରାକୁଦ। ଇନୁ ମିନାର ବି ଅଛି ଦେଖୁନ୍। ହଁ। ଏଇଟା ମିନାର। ମିନାର ବି ଅଛି, ଗାନ୍ଧୀ ମିନାର, ନେହେରୁ ମିନାର ଦୁଇଟା ଅଛି। ସବୁଟା ଅଛି, ହଁ। ଆଉ ଏଇଟା ହୀରାକୁଦ ଡ୍ୟାମ ଅଛି। ଫୁଲ ଶାଢ଼ୀଟା ଦେଖୁନ୍, କେତେ ବଢ଼ିଆ ଲାଗୁଛି ହୀରାକୁଦ ଡ୍ୟାମ ଉପରେ। ଆଉ ତାର ମାତ୍ର 9000 ଟଙ୍କା। 9000 ଟଙ୍କାରେ। 9000 ଟଙ୍କା। ଦେଖୁନ୍, ପୁରା ୟୁନିକ୍ କଲେକ୍ସନଟେ, ଲେଟେଷ୍ଟ କଲେକ୍ସନଟେ ଆପଣ ମାନେ ନେଇ ପାରବେ। ହୀରାକୁଦ ଡ୍ୟାମ ଉପରେ କଲେକ୍ସନଟା ଆସି ଯାଇଛେ 9000 ଟଙ୍କାରେ। ଆଉ ଇନୁ ତ ଏନ୍ତା ବହୁତ ସାରା କଲେକ୍ସନ ଅଛି, ଆପଣ ମାନେ ଯଦି ଭିଜିଟ କରବେ, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆପଣମାନଙ୍କୁ ଇନୁ ଦେଖବାର୍ କେ ମିଲିଯିବା, ଆଉ କମ୍ ପ୍ରାଇସରେ ବି ଇନୁ ମିଲି ଯାଉଛେ। ତ ଫ୍ରେଣ୍ଡସ୍, ଆଜିର୍ ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର୍ ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।